ନମସ୍କାର, ଝରଣା କଳାହାଣ୍ଡି ବ୍ଲଗର୍‌କେ ଆପଣମାନକେ ସ୍ୱାଗତ ଜଣାଉଛେଁ। କେନ୍ତା ଅଛନ୍? ମୁଇଁ ତ ଭଲ ଅଛେଁ, ଆଶା କରୁଛେଁ କି ଆପଣମାନେ ବି ଭଲ୍ ଥିବେ। ଇନ ମୁଇଁ କେତେଟା ପିସ୍ତା ବାଦାମକେ ବତୁରେଇ ଦେଇଥିଲି ରାତିନେ। ତ ଏଇଟା ମୁଇଁ ମୋର୍ ବାପାକେ ସକାଲେ ଯେତେବେଲେ ବାପା ଗାଧି ଫାଧି କରି ବ୍ରଶ୍ କଲେ, ସେତେବେଲେ ମୁଇଁ ପିସ୍ତା ବାଦାମଟା ଦେଇଦେଲି ଖାଏବାର୍ ଲାଗି। ଆର୍ ଗୋଟେ ସାଇଡ୍ ନେ ଚା ବସଉଛେଁ, ଗୋଟେ ସାଇଡ୍ ନେ ଅଣ୍ଡା ବସଉଛେଁ, ଗୋଟେ ଅଣ୍ଡା ସିଝେଇ ଦଉଛେଁ ବାବୁ ଲାଗି। ତ ଏଇଟା ସକାଲ ସକାଲ ମୋକେ ଭଲ୍ ଟେଷ୍ଟି ଆଉ ଭଲ୍ ଚା ପିଇବାକେ ମୋକେ ଭଲ୍ ଲାଗ୍ସି। ତ ମୁଇଁ ଇନ ବନଉଛେଁ କ୍ଷୀର୍ ଚା। ତ ଫାର୍ଷ୍ଟ ନେ ମୁଇଁ ପକେଇଦେଲି ଚାଏ ପତ୍ତି। ଚାଏ ପତ୍ତି ପକାଲା ପରେ ଦେଖନ୍, ମୁଇଁ ଇନ ପକେଇଛେଁ ଗୋଲମରିଚ୍। ତାପରେ ପକଉଛେଁ ଆମର୍ ଏଇଟା କାଣା କହେସନ୍, ମନେ ବି ନାଇଁ ପଡ଼ବାର୍ ମୋକେ। ତାପରେ ଏଇଟା ମୁଇଁ ପକଉଛେଁ, ତାପରେ ଚିନି ପକେଇ ଦେଇଛେଁ। ତାପରେ ପକଉଛେଁ ଅଦା। ତ ଯେତ୍କି ଚା ଫୁଟ୍ବା ହେତ୍କି ଭଲ୍ ଲାଗ୍ସି। ଇନ ଭଲସେ ଚା ଟିକେ ଫୁଟୁ ବୋଲିକିନା ଛାଡ଼ିଦେଲି। ଆଉ ସକାଲ ସକାଲ ଯାହାକେ ବି ଚା ଟିକେ ପିଇଲେ ଆର୍ ଭଲ୍ ଚା ଟିକେ ଭଲ୍ ଲାଗୁଥିଲେ ଭଲ୍ ଲାଗ୍ସି। ମୋକେ ତ ବହୁତ୍ ଭଲ୍ ଲାଗ୍ସି ଚା ଟିକେ, ସକାଲ ସକାଲ ପାଟିନେ ଚା ଟିକେ ପିଉଥିଲେ ଭଲ୍ ଲାଗ୍ସି। ଆଉ ଇନ ସବକେ ଚା ଦେଲା ପରେ ମୁଇଁ ଗୋଟେ କପ୍ ଚା ବାହାର କରି ଆନଲି। ତ ଚା ଟା ସତେ ବିଶ୍ୱାସ କର, ବହୁତ ଟେଷ୍ଟି ଥିଲା। ଚା ପିଇ ସାରିଲା ପରେ ମୋର୍ ବାପା ଗଲେ ମାର୍କେଟ। ମାର୍କେଟରେ ଦେଖିଲେ ସେନ ଆମର୍ ଗାଁ ପାଖେ ଗୋଟେ ବଢ଼ିଆ ମୁଙ୍ଗ୍ ବରାଟେ ମିଲ୍ସି। ତ ସେନର୍ ମୁଙ୍ଗ୍ ବରାଟା ଧରିକିନା ଆସ୍ଲେ। ମୋକେ ଭଲ୍ ଲାଗ୍ସି ମୁଙ୍ଗ୍ ବରା, ବିରି ବରା ଖାଏବାକେ। ତ ଇନ ମୁଇଁ ଖାଇ ଦେଖୁଛେଁ, ବହୁତ ଟେଷ୍ଟ ଲାଗଲା। ଖାଇ ସାରିଲା ପରେ ଆମର୍ ଘରର୍ ଯେନ୍ ଛୋଟିଆ ଗାର୍ଡେନଟା, ମୁଇଁ ଆପଣମାନକେ ଦେଖଉଛେଁ ମୋର୍ ଛୋଟ୍ ବଗିଚାଟିଏ। ଏଟା ଗୋଟେ ଡାଲ୍, ଯେନ୍ଟା କି ପିଆଜ୍ ସାଙ୍ଗେ, ଆଉ ପିଆଜ୍ ଅଧିକା ଟମାଟୋ ଅଧିକା ଦେଲେ ଭଲ୍ ଲାଗ୍ସି ଇ ଡାଲ୍ ନେ। ଫୁଲ୍ କେତେ ସୁନ୍ଦର୍ ଦିଶୁଛେ। ଇଆଡ଼େ ବି ଗୋଟେ ରେଡ୍ ରେଡ୍ ଫୁଲ୍ ଅଛେ। ସେମି ଫଲିଛେ। ଇନ ଗୋଟେ ଅଛେ ଆମ୍ ଗଛ୍, ତାର୍ ନ ଫଲିଛେ କଞ୍ଚା ଲଙ୍କା। ଗୋଟେ ରାଗ୍ ଲାଗୁଛେ। ଇନ ଅଛେ କରଲା, କରଲା ଫଲିଛେ। ନୋଡ଼ ଫଲିଛେ, ଆକେ ନୋଡ଼ ଦେଖିଥିଲେ, ଏଦେ ଗୋଟେ ଫଲିଛେ। ତାପରେ ଇନ ଅଛେ ଟମାଟର, କଞ୍ଚା ଅଛେ, ନାଇଁ ପାଚବାର୍ ତା, ବହୁତ ବଡ଼ ବଡ଼ ଅଛେ। ସବୁଠାରୁ ସୁନ୍ଦର ଇ ଫୁଲଟା ଲାଗୁଛେ। ବହୁତ ସୁନ୍ଦର ଦିଶୁଛେ ଇ ଫୁଲ୍। ତାପରେ ଇ ଫୁଲ୍ ବି ବହୁତ ସୁନ୍ଦର ଦିଶୁଛେ। ଇନ ଆରୁ ଗୋଟେ ସେମି ଗଛ ଅଛେ, ଦେଖୁନ୍, ସେମି କେତେ ସାରା ସେମି ଆସିଛେ। ଢେର୍ ସାରା ସେମି ଆସିଛେ ଇ ବର୍ଷ। ଏଟା ଗୋଟେ ଅଛେ ଆଇଡିନ୍ ପତ୍ର। ଏନେ ଗୋଟେ ଗୋଲାପ ଫୁଲ୍ ଫୁଟିଛେ। ଇନ ସେ ଡାଲ୍ ଅଛେ, ଇନ ବି ଅଛେ। ଅଛେ ଫୁଲ୍ ଗଛ୍। ଫୁଲ୍ ଟିକେ ନାଇଁ ହେବାର୍ ତା, ଭଲ୍ କରି ନାଇଁ ଫୁଟବାର୍। ଇନ ଗୋଟେ ପପିତା ଗଛରେ ଦେଖୁନ୍, କେତେ ଛୋଟ୍ ଛୋଟ୍ ପପିତା ହଉଛେ। ଇ ପପିତା ଗଛଟା ମୁଇଁ ଲଗେଇଥିଲି। ଏନ୍ତା କିଛି ଅଛେ। ଭିଡିଓଟା ଯଦି ଭଲ୍ ଲାଗୁଛେ, ଲାଇକ୍, ସବସ୍କ୍ରାଇବ୍, ସେୟାର କରବାକେ ନାଇଁ ଭୁଲବେ। ରହିଲି, ନମସ୍କାର।